ମିଲବା। ଦେଖୁନ୍, କୃଷ୍ଣ ଭଗବାନର ଷ୍ଟାଚୁ ଅଛେ, ଆଉ ବହୁତ ବଢ଼ିଆ ଲାଗୁଛେ। ଇଆଡ଼େ ଦେଖୁନ୍, ଦେଖୁନ୍, ହେନ ଗୋଟେ ବି ଷ୍ଟାଚୁ ଅଛେ, ଏଟା ଦେଖି ପାରୁଥିବେ, ଟିକେ ଜୁମ୍ କରିଦଉଛେ। ଦେଖୁନ୍, ହେନ ଗୋଟେ ବି ଷ୍ଟାଚୁ ଅଛେ। ମନ୍ଦିର ଦେଖି ପାରୁଥିବେ, ବୋଧେ ପୂଜା ବି ଚାଲିଛେ। ଦେଖୁନ୍। ଦେଖୁନ୍। ଟ୍ରାଫିକ୍ ଛକ୍ ଫ୍ରେଣ୍ଡ ଦେଖୁନ୍, ବାକି ଇଟା ଗୁଟେ ଛୋଟା ବାଲା ପାର୍କଟେ ଅଛେ ଦେଖୁନ୍, ଛୋଟା ବାଲା ପାର୍କ। ଟିକେ ହେଡ଼େ ଯିମୁ କେଁ? ହଁ, ବୋଲୁ ମତେ। ତ ଏଇଟା ଦେଖି ପାରୁଥିବେ, ଶୋଇ ଦେଇଛେ ଏଇଟା। ଗୋଟେ ଶୋଇ ଦିଆ ହେଇଛେ। ଦେଖୁନ୍, ସାମ୍ନା ପୁରା ରୋଡ, ପୁରା ସିନ୍ ତ ମଜା ଅଛେ। ବାକି ଜାନିଛନ୍ ଗୋଟେ ସିଟି କେନ୍ତା ଥିସି, ରୋଡେ ବାଟେ ଘାଟେ ସବୁ ସଜା ହେବା, ବୁଝିପାରିଲେ ତ? ଚାଲନ୍, ଏନ୍ତା ଗୋଟେ ରାଉଣ୍ଡ ବୁଲି ଦେଇକିନା ପଲେଇ ଯିମା। ଇଆଡ଼େ ଗୋଟେ ରାଉଣ୍ଡ ବୁଲି ଦେଇକିନା ସିଧା ସିଧା ଯିବାଟା ଦେଖୁନ୍। ଏଟା ପଛ ହେଇଗଲା ଦେଖୁନ୍, ଏଟା ସେ ଶୋଇ ଦେଇଛେ। ତ ଏଇଟା ମେଡିକାଲ ଏରିଆ ସବୁ, ବିଚ୍ ଏରିଆ ବହୁତ ଭଲ ଲାଗୁଛେ, ବସ୍ ମାନେ ଅଛେ। ଦେଖ, ଚାଲ, ପଲେଇ ଯିମା। କେତେ ଠକି ଠୁକା ଦେଲେ ଭାରି ଟେନସନ୍ ହେ। ସକାଲେ ଟିକେ ଭିଡ଼ ନାଇଁ ହେବାର୍ ତା, ଭିଡ଼ ହେବାର ଫେର୍ ଜାନିଛନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ତ ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ, ମୁଇଁ ବି ଭଲରେ ଅଛେ। ତ ଫ୍ରେଣ୍ଡ, କାଣା କି ଆମେ ଗୋଟେ କାମରେ ଆଇଥିଲୁ ବିଶାଖାପାଟନମ୍। ତ ଆମେ କାଲି ଏକା ପହଞ୍ଚିଲୁ, ବଟ୍ ଏବେ ମୁଇଁ ଆପଣମାନକେ ଦେଖାବାକେ ଚାହିଁବି ବିଶାଖାପାଟନମର AN ବିଚ୍‌ର ନଜାରା। ଦେଖୁନ୍, ମୁଇଁ ପାଖେ ଏକା ଅଛେ, AN ବିଚ୍‌ର ନଜାରା ମୁଇଁ ପୁରା ଭିତରକେ ଯାଇକିନା ଆପଣମାନକେ ଦେଖାବି। ଚାଲନ୍, ଆଗେ ଟିକେ କାଣା ଟିକେ ପିଇମା। ତ ଫ୍ରେଣ୍ଡସ୍, ବିଚ୍‌ରେ ଗୋଟେ ଫେମସ୍ ଜିନିଷ୍ ଆପଣମାନକେ ମିଲବା କାଣା କି ମାଣ୍ଡିଆ। ଦେଖୁନ୍ ମାଣ୍ଡିଆ, ସକାଳ ସକାଳ ଏଇଟା ମାଣ୍ଡିଆରେ ଭଜା ମୁଗ୍, ତାପରେ ଆମର ଜଣା ପଡ଼ିଛେ, ବାକି ମସ୍ତ ଅଛେ। ଟିକେ ଆଗେ ଟ୍ରାଏଲ୍ କର୍ମା, ତାପରେ ବୁଲମା, ବୁଝଲେ ତ? ମସ୍ତ ଲାଗ୍ସି। ଇନର୍ ଫେମସ୍ ଜାଗା, ବିଚ୍‌ର ଫେମସ୍ ହେଲା ମାଣ୍ଡିଆ, ବହୁତ ବଢ଼ିଆ ଲାଗ୍ସି। ତ ମାଣ୍ଡିଆ ଟିକେ ପିଇମା ସକାଳ ସକାଳ, ପେଟ୍ ମାନେ କାଣା ହେବା ଜାନିଛ, ଥଣ୍ଡା ହେବା। ତ ଚାଲନ୍ ଆଗେ ପିଇମା, ତାପରେ ଦେଖା ହେବା। ଓ, ସଲିଡ୍ ଅଛି ପୁରା, ବିଶ୍ୱାସ କର। ତ ପଛଆଡ଼େ ଦେଖିପାରୁଥିବେ ବିଚ୍‌ର ନଜାରା। ମୁଇଁ ଆପଣମାନଙ୍କୁ ପୁରା ଏରିଆ ଦେଖାବି, ମାଣ୍ଡିଆ ଟିକେ ପିଇ ଦଉଁ। ଫ୍ରେଣ୍ଡସ୍, ଏଇଟା ଦେଖିପାରୁଥିବେ ଏରିଆ, ଏଇଟା ସବୁ ମେଡିକାଲ ଏରିଆ ନା, ବୁଝିଲେ? ଏଇଟା ସବୁ ମେଡିକାଲ ଏରିଆ। ତ ଚାଲନ୍ ଆମେ ଯିମା, ଅଲରେଡ଼ି ମାଣ୍ଡିଆ ପିଆ ସରିଗଲା। ତ ଯିମା ଆମେ ବିଚ୍ ପୁରା ବୁଲିକିନା ଦେଖମା। ଏଟା କାଣା ନାମ ତାକି? ତ ଫ୍ରେଣ୍ଡସ୍, ବାକି ବଢ଼ିଆ ଲାଗୁଛେ, ମାନେ ମର୍ଣ୍ଣିଂ ଟାଇମ୍, ସକାଳ ସକାଳ, ବାକି କ୍ଲାଇମେଟ୍ ବି ବହୁତ ବଢ଼ିଆ ଅଛେ, ମେଘୁଆ ମେଘୁଆ ଅଛେ, ପୁରା ଥଣ୍ଡା ଲାଗୁଛେ ନା। ବିଶ୍ୱାସ କର, ବିଚ୍ ଏରିଆରେ ଯଦି ହେଇକିନା ବସିଛନ୍, ଏତେ ମଜା ଯେ କାଲି ତ ମୁଇଁ ରାତିରେ ତ ଇନୁ 11:30 ଯାଏଁ ରହିଲି, ଆଉ 11:30ରେ ଇନୁ ଗଲି। ତ ମୁଇଁ ଆମର ANM ବିଚ୍‌ର ଜଷ୍ଟ ଦେଖଉଛେ ଟିକେ, ଦେଖନ୍, ଡେମୋଟା ଦେଖନ୍, ଷ୍ଟାର୍ଟିଂଟା ଇନ ବିଚ୍‌ର ଷ୍ଟାର୍ଟିଂ ହେଇଛେ, ଦେଖିପାରୁଥିବେ। ବାକି ବଢ଼ିଆ ହେଇଛେ, ଦେଖନ୍, କୃଷ୍ଣ ଭଗବାନଙ୍କର ପୁରା ଏଇଟା ଦେଖନ୍, ଦେଖନ୍ ଷ୍ଟାର୍ଟିଂ ପୁରା ଏଇଟା ଦେଖିପାରୁଥିବେ। ଏଣ୍ଟ୍ରି ଗେଟ୍, ତାହେଲେ ଆମେ ଭିତରକେ ଯିମା। ତ ଚଲନ୍, ଅଲରେଡ଼ି ଆମେ ଭିତର ଏଣ୍ଟ୍ରି କରୁଛୁଁ। ଫ୍ରେଣ୍ଡସ୍, ଆମେ ଯେତେବେଲେ ଭିତରକେ ପହଲା ଏଣ୍ଟ୍ରି କର୍ମା ବିଚ୍ ପାଖେ, ଆପଣ ଏ ଜିନିଷ୍ ମିଲବା। ଦେଖନ୍, କୃଷ୍ଣ ଭଗବାନର ଷ୍ଟାଚୁ ଅଛେ, ଆଉ ବହୁତ ବଢ଼ିଆ ଲାଗୁଛେ। ଇଆଡ଼େ ଦେଖୁଛନ୍, ଦେଖନ୍, ହେନ ଗୋଟେ ବି ଷ୍ଟାଚ୍ୟୁ ଅଛେ, ଏଟା ଦେଖି ପାରୁଥିବ, ଟିକେ ଜୁମ୍ କରିଦଉଛେ। ଦେଖୁନ୍, ହେନ ଗୋଟେ ବି ଷ୍ଟାଚ୍ୟୁ ଅଛେ। ତ ମୁଇଁ ଏରିଆ ଦେଖାବି, ବହୁତ ବଢ଼ିଆ ଲାଗୁଛେ, କ୍ଲାଇମେଟ୍ ମସ୍ତ ଅଛେ। ଆପଣ ବି ଆସନ୍, ଦେଖ, ଆଉ ଗୋଟେ ଗୁଡ଼ା ବନୁଛେ ଇନକେ। ତ ଦେଖି ପାରୁଥିବେ କି ସକାଲୁ ଏନ୍ତା ମସ୍ତ ଲାଗୁଛେ ନାଇଁ କହନା, ଏନ୍ଜୟ ଟାଇମ୍ ଏକା ବୁଝଲେ। ଆର୍ କ୍ଲାଇମେଟ୍ ବି ଆପଣମାନେ ଦେଖି ପାରୁଥିବେ ମସ୍ତ ଅଛେ। ବିଚ୍‌ର ଦେଖ, ମାନେ ଇଆଡ଼େ ମେନଲି କାଣା କି ଫ୍ରେଣ୍ଡସ୍, ଇଆଡ଼େ ନାଇଁ ଗାଧନ୍। କାଁ କାଜେ ନାଇଁ ଗାଧନ୍ ମୁଇଁ ବି ନାଇଁ ଜାନି, ବାକି ପଚରା ଲାଗେ ଇଆଡ଼େ ବହୁତ ଘାଇ ଅଛେ, ହେଥିର୍ କାଜେ ଇନ ଗାଧା ଗୁଧି ନାଇଁ କରନ୍ ବୋଲିକିନା କହେନେ। ତ ମୁଇଁ ପୁରା ଦେଖଉଛେଁ ଦେଖ, ବାକି ବହୁତ ସୁନ୍ଦର ବନା ହେଇଛେ। ତ ଇଟା ଗୋଟେ ମାନେ ଆମର ଏନ୍ଏମ୍ ବିଚ୍‌ର ଗୋଟେ ପାର୍ଟ ଏ। ବାକି ଆଉ ଗୋଟେ ଜାଗା ଅଛେ, ମୁଇଁ ସେଟା ଆପଣମାନକେ ବି ଦେଖାବି। ଦେଖୁନ୍, ଇଟା କୃଷ୍ଣ ଭଗବାନ ଷ୍ଟାଚ୍ୟୁ, ବୁଝିପାରିଲେ ତ, ଦେଖୁଥିବେ। ତ ଚାଲନ୍, ଗୋଟେ କୃଷ୍ଣ ଭଗବାନ ମନ୍ଦିର ଅଛେ, ମୁଇଁ ଆପଣମାନକେ ଦେଖଉଛେ। ଚାଲନ୍, ଗୋଟେ ମନ୍ଦିର ଅଛେ, ଦେଖନ୍, ଦେଖଉଛେ, ଦେଖନ୍। ମନ୍ଦିର ଅଛେ, ଦେଖନ୍, ଏଇଟା ମନ୍ଦିର ଦେଖିପାରୁଥିବେ, ବୋଧେ ପୂଜା ବି ଚାଲିଛେ, ଦେଖନ୍, ଦେଖୁଛନ୍। ଫ୍ରେଣ୍ଡ, ଦେଖିପାରିଲେ, ଏଇଟା ଗୋଟେ ମନ୍ଦିର ଅଛେ ଇନ। ତ ବାକି ବହୁତ ବଢ଼ିଆ ଲାଗୁଛେ, ଷ୍ଟାଚ୍ୟୁ ମାନେ ବହୁତ ଅଛେ। ତାହେଲେ ତ ଫେର୍ ଯିମା ଆଗକେ, ମୁଇଁ ଆପଣମାନକେ ଦେଖାବାକେ ଟ୍ରାଏ କରିବି। ବାକି ଇନ ଲୋକ୍ ନାଇଁ ଗାଧବା, ଖାଲି ବୁଲାବୁଲି ଲାଗି ବହୁତ ବଢ଼ିଆ ଅଛେ। ତ ଦେନ୍ ଆଉ କାଣା କି ଲୋକ୍ ଇନ ନାଇଁ ଗାଧବା, ଅଲଗା ଅଛେ ଏଇଟା। ମାନେ ଏନ୍ ବିଚ୍‌ର ଗୋଟେ ପାର୍ଟ, ତାର ମେନ୍ ଜାଗାଟା ଅଲଗାରେ ଅଛେ। ଭାଇ, ଏକ୍ସରସାଇଜ ଚାଲିଛେ ଦେଖନ୍, ଏକ୍ସରସାଇଜ ଟାଇମ୍ ବି ଚାଲିଛେ ଦେଖନ୍। ତ ଇଆଡ଼େ ବି ଦେଖିପାରୁଥିବେ ଷ୍ଟାଚ୍ୟୁ, ଦେଖୁନ୍, କୃଷ୍ଣ ଭଗବାନଙ୍କ ଖାଲି ଷ୍ଟାଚ୍ୟୁ ଇନେ ଆଭେଲେବଲ୍। ଇନ ଖାଲି କୃଷ୍ଣ ଭଗବାନ ଷ୍ଟାଚ୍ୟୁ ଆଭେଲେବଲ୍। ଦେଖନ୍, ମୋର୍ ଫ୍ରେଣ୍ଡ ଏଟା ନାଇଁ ଆସା ବୋଲଛନ୍, ସେ କେନ୍ତା ଫଟୋ ଉଠଉଛନ୍ ଦେଖିପାରୁଥିବେ। ସେ ମକେ ନାଇଁ ଆନନ୍ ଆଡ଼େ ବୋଲଛନ୍। ଇନ ବୋଟ୍ ଗୁଟେ ଉଲ୍ଟି ଯାଇଛେ ଫ୍ରେଣ୍ଡ, ଦେଖାବାକେ ଟ୍ରାଏ କରବି। ଦେଖୁଛନ୍ ତ, ଇନ ବୋଟ୍ ଗୁଟେ ଉଲ୍ଟି କିନା କୁହି ସଢ଼ି ଯାଇଛେ ଏଟା ଦେଖନ୍। ଦେଖୁଛନ୍ ତ, ରନ୍ ମୁଇଁ ଜୁମ୍ କରି ଗୁଟେ, ଏଇଟା ପୁରା ଡ୍ୟାମେଜ୍ ହେଇକିନା ପଡ଼ିଛେ ନା ଏଇଟା ଇନ। ଦେଖନ୍, ଦେଖୁଛନ୍ ତ କେତେ ମାନେ ଉପରକେ ପାଣି ପଲେଇ ଯାଉଛେ, ଏଇଟା ଦେଖିପାରୁଥିବେ ଆପଣମାନେ, ଦେଖିପାରୁଥିବେ। ଦେଖନ୍, ଆଗେ ଗୁଟେ ଦେଖିପାରୁଥିବେ, ସିଆଡ଼େ ଦେଖୁଛନ୍ ତ, ସିଆଡ଼େ ଆଗେ ଯେନ୍ ଅଛେ, ଏଇଟା ଯେନ୍ ଲମ୍ବା ଲମ୍ବା ହେଇକିନା ଅଛେ, ଆପଣମାନେ ଏଇଟା ଦେଖିପାରୁଥିବେ। ଦେଖନ୍, ସେଟା ଅଛେ, ସେଟା ଗୁଟେ ପୋର୍ଟ ହେ, ହେଲା, ପୋର୍ଟ ଅଛେ ସେନ। ସେନ ଆମର ଯେତେ ଜାହାଜ ଫାହାଜ ମାନେ ହେଇକିନା, ଡଙ୍ଗା ଫଙ୍ଗା ହେଇକିନା ରହିସି, ବୁଝିପାରିଲେ? ତ ଏଟା ଯିବାକେ ଟ୍ରାଏ କର୍ମା ବୋଲନ୍, ବାକି ଏଟା ପାଖେ ଦିଶୁଛେ କିନ୍ତୁ ଦୂରେ ଅଛେ। ହଁ, ଏଟା ଫ୍ଲାଇଟ୍ ଗୁଟେ ଉଡୁଛେ ଦେଖନ୍। ସିନ୍ ମସ୍ତ ପୁରା ଦେଖନ୍। ତ ଫ୍ରେଣ୍ଡ, ଦେଖିପାରୁଥିବେ ନଜାରା ପୁରା ସଲିଡ୍, ଜୋର ଜବରଦସ୍ତ। ସି ବିଚ୍‌ର ମଜା ଯିଏ ଉଠେଇଛେ ସେ ଏକା ଜାନବା, ଆର୍ ଯିଏ ଯଦି ସି ବିଚ୍‌ର ମଜା ନାଇଁ ଉଠେଇ ପାରି ସେ ନାଇଁ ଜାନେ। ଇଆଡ଼େ ଏଇଟା ସବୁ ମେଡିକାଲ ରୁଟ୍, ଦେଖ ସବ୍ ମେଡିକାଲ। ଇନ ଆସିକିନା ପାଣି ପଛଆଡ଼େ ଦେଖିପାରୁଥିବେ, ଏନ୍ତା ପିଟି ହଉଛି ଦେଖ, ବୁଝିଲେ? ଆଚ୍ଛା, ଆଚ୍ଛା। ପଥର ଅଛି କେନ୍ତା? ପଥର ଅଛି, ପଥର ନାଇଁ ପୁରା। ଆର୍ ଦେଖୁଛ, ମାଛ୍ ଭିତରେ ମଛୁଆରା ମାନେ ତାଙ୍କର କାମରେ ସେମାନେ ବ୍ୟସ୍ତ। ଦେଖୁଛ, ସବୁ ଡଙ୍ଗା ମାନେ ଲାଗିଛେ, ଦେଖିପାରୁଥିବେ ସବୁ। ଏଇଟା ମାଛ୍ ମାରିକିନା ଆସୁଛନ୍, ଫେରୁଛନ୍ ନା ସିଧା ଆମେ ପୋର୍ଟକେ, ବୁଝିପାରିଲେ? ପୋର୍ଟ ଦେଖିପାରୁଥିବେ, ଏ ପୋର୍ଟକେ ଏକା ଆମେ ଦେଖା ଯେ ସେମାନେ ଚାଲିଛନ୍ତି, କେତେ ଦୂର ଯାଇଛନ୍, ସେମାନେ ଏଇଟା ରିଟର୍ନ ଫିରୁଛନ୍ ନା ଏଇନା ପୋର୍ଟ ପାଖେ, ବୁଝିପାରିଲେ ତ? ଆଜି ବହୁତ ବଢ଼ିଆ ଲାଗୁଛେ ଆଉ ସୁନ୍ଦର ବି ଲାଗୁଛେ, ଥଣ୍ଡା ହବା ବି ଲାଗୁଛେ। ଓକେ ଫ୍ରେଣ୍ଡସ୍, ଚାଲନ୍ ଫିର୍ ଦେଖୁଁ ଆଗେ ଟିକେ ବଢ଼ୁଁ। ଏବେ ହେଲା, ଅମରାବତୀ ହେଲା। ତ ଫ୍ରେଣ୍ଡ, ଦେଖିପାରିଲେ ସି ବିଚ୍‌ର ନଜାରା, ଯେନ୍ଟା କି ବିଶାଖାପାଟଣା AN ବିଚ୍‌ର ନଜାରା ବହୁତ ସୁନ୍ଦର ଆଉ ବହୁତ ବଢ଼ିଆ ଲାଗୁଛେ। ତ ଆପଣଙ୍କୁ ପୁରା ଟୋଟାଲ ମୁଇଁ ଭିଡ଼ିଓ ଯାକ ପୁରା ଦେଖାଲି। ଆପଣ ଦେଖୁନ୍, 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 ପାଣି ଦେଖୁନ୍, ପାଣି। ବାକି ଡେଞ୍ଜର ହେ। ଆମେ ତ ଯେନ୍ ଯିମୁ ବୋଲି ଭାବୁଥିଲୁ, ମୋର୍ ସାଙ୍ଗ ମନା କରୁଛନ୍, ନାଇଁ ରେ, ବାକି ଘିଚି ଘୁଚନ୍ ହେଲେ ଟଣକି ଯିମୁ ବୋଲଛନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆମେ ଇ ବ୍ଲଗ୍‌କେ ଇନ ଏଣ୍ଡ କର୍ମା, ଫିର୍ ନେକ୍ସଟ ବ୍ଲଗ୍‌ରେ ଦେଖା ହବା। तब तक बाय बाय फ्रेंड्स।